Hello everyone, good morning. Most welcome back to my new vlog and ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ମୁଇଁ ଆଜି ସକାଲୁ କହେଲେ ଏବେ ଟାଇମ୍ କେତେ ହେଲାନ? ହଁ, 7 ବାଜି ଯିବାନ। ଆଉ ଆମେ ଯେନ୍ଟା କି କର୍ଲାମୁଣ୍ଡା ଆସିଥିଲୁ, ସେ ଆମର୍ ନିନିକେ ଛାଡ଼ବାର୍ ଲାଗି, ତାମାନେ ଶିଶୁ ମନ୍ଦିରରେ ପଢ଼ୁଛେ। ତ ତାକେ ଛାଡ଼ିକରି ଆସିଲୁ। ତାପରେ ଆମର୍ ପାଖରେ ଯେନ୍ଟା କି ତାମାନେ ପ୍ରସିଦ୍ଧ ଗୁଟେ ମନ୍ଦିର୍, ଯେନ୍ଟା କି ଧବଳେଶ୍ୱର ମନ୍ଦିର୍ ନା ଏଇଟା? ଧବଳେଶ୍ୱର ପୀଠ। ହଁ, ଧବଳେଶ୍ୱର ପୀଠ ଆମର୍ ବେଲଖଣ୍ଡିର। ତ ସେଠାନ୍କେ ଆମେ ବୁଲବାର୍ ଲାଗି ଟିକେ ଆସିଲୁ, ଟିକେ ଦେଖବାର୍ ଲାଗି। ତ ମସ୍ତ ଦେଖୁନ୍ ଏନ୍ତା ନଜାରା। ଆଉ ଇଟା ଗୁଟେ ଦେଖୁନ୍, ପୁରା ବହୁତ ପୁରୁଣା ଗଛ୍। ପୁରା ଆମେ ପୁରା ଛୋଟ୍ ଦିନୁ ତ ଆମର୍ ପୁରା ବହୁତ ପୂର୍ବର୍ ଲୋକ୍ ବି ଦେଖିକରି ଆସୁଛନ୍। ପୁରା ଇ ଗଛ୍ଟା ଏନ୍ତା ଏକା ଥିସି। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଯେତେ ବଢ଼ି ଆସିଲେ ବି ତାର୍ ମାନେ ଇଟା କେଭେ ବି ଉହୁଲି ନି ଯାଏ। ଗଛ୍ ସୁନ୍ଦର ଲାଗୁସି। ଆଉ ବ୍ରିଜଟା ଯେନ୍ଟା କି ଦେଖୁନ୍ ଏତେ ହେଇଛେ, ଆଉ ଟିକେ ଅଛି, ମଝିରେ ହେଲା ପରେ ତାମାନେ ଏଟା ଷ୍ଟାର୍ଟ କରିବେ ବ୍ରିଜଟା ଆଉ। ଆଉ ପାଞ୍ଚଟା ଖୁମ୍ବା ହେବା। ରାସ୍ତା ଇଟା ତାମାନେ ଏନ୍ତା ଥିଲା, ଇ ଜାଗାଟା ରାସ୍ତା, ବାକି ବ୍ରିଜଟା ହେବା ସେ ଆଡ଼ୁ। ତ ସେ ସାଇଡ୍ ଅଛି ବଲାଙ୍ଗୀର ନା ହୋ? ସେଟା ବଲାଙ୍ଗୀର, ଆଉ ଇ ସାଇଡ୍ ଅଛେ କଳାହାଣ୍ଡି। ତ ଏନ୍ତା ଅଛେ, ଆଉ ଇଟା ପୁରା ବଢ଼ି ହେଲା ବହୁତ ପୁରା ପାଏନ୍ ହେସି। ଆଉ ଯେନ୍ଟା କି ନାଇଁ ହୋ, ଟିକେ ଆସ, ଯିମା ଟିକେ ଭିତରକେ ଟିକେ। ହେ ଦେଖ, କେନ୍ତା ଶିବଲିଙ୍ଗ ମାନେ ବନେଇଛନ୍, ଟିକେ ଆସ, ବୋଲବମ୍ର ଲାଗି ଆସ ନା। ଆଉ ଇଟା ଯେନ୍ଟା କି ଲୋକମାନେ ଶିବରାତ୍ରିରେ ଇଟା ବହୁତ ଭିଡ଼୍ ଥିଲା। ଦେଖ, ପଡ଼ିଯିବ। ବହୁତ ତାମାନେ ଶିବରାତ୍ରିରେ ବହୁତ ଭିଡ଼୍ ହେସି ଇ ଜାଗା। ଆଉ ଇଟା ତାର୍ ମାନେ ଲାଗିକରି ଯେନ୍ଟା କି ମାଟିରେ ବୋଇଲେ ଗାଡ଼ି ବାଇକ୍ ଆସ୍ବା, ତାପରେ ଲୋକମାନଙ୍କର ଅସୁବିଧା, ସେଥିର୍ଲାଗି ଇଟା ମାଟିରେ ବନେଇଥିଲେ ଯେନ୍ଟା କି ରାସ୍ତା ଟିକେ, ବାଇକ୍ ମାନେ ଯେନ୍ତା ବାଲୁରେ ନାଇଁ ଭାସ୍ବା ବୋଲିକରି। ତ ଇଟା ଏନ୍ତା ରାସ୍ତା ଥିଲା। ଆଉ ଶ୍ରାବଣ ମାସରେ ବହୁତ ଭିଡ଼୍, ଶିବରାତ୍ରିରେ ବି ବହୁତ ଭିଡ଼୍। ତ ସେ ସାଇଡ୍ରେ ବି ମନ୍ଦିର ଅଛି। ସେ ସାଇଡ୍ କାଁ ଶିବ ଭଗବାନ ଅଛେ? କୁଟିଗାଁ ମନ୍ଦିର। ସେଟା ବି ଶିବ ମନ୍ଦିର କୁଟି ଗାଁରେ। ବାକି ପ୍ରସିଦ୍ଧ ଆମର ଯେନ୍ଟା କି ଧବଳେଶ୍ୱର ପୀଠ। ଆଉ ଇଟା ଦେଖମା ଯେନ୍ଟା କି ମୁଇଁ ଦେଖାମି ଆପଣମାନକେ। ଆଉ ଇନେ ଯେନ୍ଟା କି ବୋଲବମ୍ର ଯେତେ ବି ପୂଜା କରବାର୍ ଲାଗି ଆଏସନ୍, ତ ଇନେ ବି ବାଲୁରେ ଗୁଟେ ତାର୍ ମାନେ ନଦୀ ଭିତରେ ପୂଜା କରବାର୍ ବି ଗୁଟେ ଅଲଗା ମଜା ଥିସି। ତ କେଡ଼େ ବଡ଼୍ ତାର୍ ମାନେ ବନେଇଛନ୍ ଲିଙ୍ଗ। ଆଉ ପୁରା ମଝିରେ ବି ବନେଇଛନ୍ ଶିବ ଭଗବାନର ଲିଙ୍ଗ ଗୁଟେ ପୂଜା କରବାର୍ ଲାଗି। ଦେଖୁନ୍, ନଦୀ ପାଖେ ପାଖେ କେତେ ଶିବର ଲିଙ୍ଗ ବନେଇଛନ୍। ମସ୍ତ ଲାଗୁଛେ ମାଟୁ, ବାକି ଦେଖି ପାରୁଥିବେ। ଛଅଟା ଖୁମ୍ବା ନାଇରେ, ବେଶୀ ଲାଗବା, ସାତଟା ଖୁମ୍ବା ଖଣ୍ଡେ। ମଝିରେ ପୁରା ବେଶୀ ଖାଲ୍ ଅଛେ ଭାଲ୍ ଯେ ଏଠାନେ ଏଟା ନି କରବା। ତ ଦେଖୁନ୍, ଏତେ ସାରା ଏଇଟା ପୂଜା କରାହେଇଛେ ଏଇଟା। ତାମାନେ ଭିଡ଼୍ ହଉଥିଲେ ଇନେ ପୂଜା କରୁଥିବେ ନା ଗୁଟେ ତାମାନେ ସଉକି ଯେ ମୁଇଁ ନାଇଁ ଜାନେ। ବାକି ରହୁନ୍, ଚପଲ ଟିକେ ଖୁଲମା ଭିତରକେ ଯିବାର୍ ଲାଗି। କାଁ କରି କି ବେଲପତର୍ ମାନେ ମାରି ହେଇଯିବା ନା ହେଲେ। ଦେଖୁନ୍, କେତେ ବଡ଼୍ ଲିଙ୍ଗଟେ ବନେଇଛନ୍ ବୋଇଲେ ସବୁ ପିଲାମାନେ ମିଶିକରି। ରହ ନ ହୋ, ଲୋକ୍ ଦେଖଲେ ଭାବବେ ଯେ। ଦେଖୁନ୍, କେତେ ବଡ଼୍ ଲିଙ୍ଗଟେ ବନା ହେଇଛେ। ହେଲା, ଆଉ ଦେଖୁନ୍ ନଦୀର ନଜାରା କେତେ ସୁନ୍ଦର ଲାଗ୍ସି। ନ୍ୟାଚୁରାଲ୍ ଭ୍ୟୁ ଗୁଟେ ଯେନ୍ତା କଲେ ବି ଗୁଟେ ଅଲଗା ଲାଗ୍ସି। ତ ଦେଖୁନ୍, ଇଟା ଏନ୍ତା ଅଛି। ତ ସେ ଖଣିରେ ଲୋକମାନେ ଅଛନ୍, ବାକି କାଣା କରୁଛନ୍ ବୋଲିକରି ଦେଖୁଥିବେ, ବାକି ଡଙ୍ଗାର ଯେନ୍ ପାରି ହେବାଟା। ତ ଇଟା ଥିଲା। ଆଉ ଦେଖୁନ୍ ଟିକେ, ମାଝି ଆଜ୍ଞା ବାବୁ କାହିଁ କାହିଁ ଯାଉଛନ୍, ଗୋଡ଼ ଟିକେ ଧୁଇମା ନଦୀର ପାର୍ରେ, ଭଲ୍ ଲାଗ୍ବା। ତ ସେ ସାଇଡ୍ରେ ବି ସବୁ ଲିଙ୍ଗଟେ ବନା ହେଇ, ସବୁ ପୁରା ମଝି ମାନକେ ବି ଲିଙ୍ଗ ବନେଇଛନ୍। କାଣା କହେଲ? ବାକି ହେ ଘାସ କେନ୍ତା ହେନ୍ତା ହେଲା ହେଟା? ଡଙ୍ଗା ନାଇଁ ଚାଲବାର୍ କେ? ପାଏନ୍ ଚଟ୍ କରି ମସ୍ତ ଲାଗେ। ଚାଲ। ମସ୍ତ ନଦୀରେ ଗାଧଲ ଆଉ ଧବଳେଶ୍ୱର ବାବାକେ ପୂଜା କଲ, ବଢ଼ିଆ ଅଛି। ତ ଯିମା, ଗୋଡ଼ ବି ଦେଖ ଧୁଇ ହେଇଗଲା। ତ ଦେଖୁନ୍, ଗାଧବାର୍ ଲାଗି ଯାଉଛୁଁ। ଖାଲା ପିଲା ଘର୍ ଟୁକେଲ୍ ନା। କାଇଁ ଯାଇଥିଲୁ ଗୋ? ଆଉ ପଲା ରହି ଯାଇଥିନି କା ଭାଇ ଆଉ। କାଣା ଆନି ଦେଇଛୁ ମୋର୍ ଲାଗି? ଦେଖ, ଦେଖ, ଲଟକା ମାର କେ ବୋ। ଖୁସ୍ ହେଇଯିବେ ମନ୍ଦିର୍କେ ଦେଖିଲେ ପୁରା। କିଏ ଉଠେଇଦେବା ମତେ ତମେ? ଦେଖୁନ୍, ଏନ୍ତା ପୁରା ଅଛେ ମନ୍ଦିର୍। ବାକି ଶିବରାତ୍ରି ଆଉ ବୋଲବମ୍ରେ ଆସ୍ଲେ ନା ଏତେ ଭିଡ଼୍, କାଣା କହେମି। ତ ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ, ତ ଇଟା ରାସ୍ତା ଥିଲା ଆଉ ଇ ସାଇଡ଼୍ରେ ଆସୁଥିଲୁ ଇଟା। ତାପରେ ଇଟା ବନ୍ଦ କରି କରି ମେନ୍ ଗେଟ୍ଟା ଇଆଡ଼େ କଲେ। ଦେଖୁନ୍, ଏନ୍ତା ଅଛି। ଏ ଜାଗାରେ ପହରି ହେସି, ସବୁ ହେସି। ତ ଏନ୍ତା ଥିଲା। ଆଉ ଯେନ୍ଟା କି ଦୁକାନ୍ ମାନେ ସବୁ ଯେତେବେଲେ ତାମାନେ, ଇଟା ନାଇଁ ହେତେ ବେଶୀ କରି, ତାମାନେ ପର୍ଯ୍ୟଟକ ଲୋକମାନେ ବେଶୀ ଯେତେବେଲେ ନାଇଁ ଆଉଥି, କମ୍ କମ୍, ସେତେବେଲେ ଲୋକ୍ ହେତେ ଭିଡ଼୍ ନାଇଁ ହଉଥି କିନି। ତ ହେଥିର୍ଲାଗି ଇନ ଛୋଟ୍ ଛୋଟ୍ ଦୁକାନ୍ ମାନେ ଥିଲା ଇ ଜାଗାରେ। ଆଉ ଏନ୍ତା ଅଛି ଜାଗାଟା। ସବୁଆଡ଼େ ଟିକେ ଦେଖମା ତ ଦେଖିପାରୁଥିବେ। ଦେଖୁନ୍, ମେନ୍ ଧବଳେଶ୍ୱର ବାବା ପୀଠଟା ସେଟା। ହେଲା, ଦେଖୁନ୍, ପହରି ମଣ୍ଡପରେ। ଆଉ ଯେନ୍ଟା କି ମା ଚଣ୍ଡୀ ମନ୍ଦିରଟା ଏଇଟା ଦେଖିପାରୁଥିବେ। ଠିକ୍ ଅଛି, ମୋର୍ ଲେଟ୍ ହେଇଗଲାନ, ମୁଇଁ ଫେର୍ ଏବେ ବାହାରିମି। କାଁ କରିକି ଆମେ ଶିଶୁ ମନ୍ଦିର ଛୁଆକେ ଛାଡ଼ବାର୍ ଲାଗି ଯାଇଥିଲୁ, ଆଉ ଇଆଡ଼େ ଟିକେ ଟାଇମ୍ ପାଇଲୁ ତ ବୁଲାବୁଲି କଲୁ। ଆଉ ମା'ଙ୍କର ଦୋଲି ଦେଖୁନ୍, ଯେନ୍ଟା କି ଦେଖିପାରୁଥିବେ ଏଠାନେ ବଲି ପଡ଼୍ସି ଏଇ ଜାଗାରେ। ହଁ, ଆଉ ଦେଖୁନ୍, ଏଇଟା ଦହନା ଗଛର କେତେ ସୁନ୍ଦର ଲାଗୁଛି, ସାଇଡ଼୍ରେ ମା'ଙ୍କର ଦୋଲି। ତ ଚାଲୁନ୍, ଏବେ ବାହାରି ପଡ଼ବାନୁ। ଇଆଡ଼େ ଆଜି ସକାଲର୍ ବ୍ରେକଫାଷ୍ଟ, ତ ଇଆଡ଼େ ସିଙ୍ଗଡ଼ା ବରା, ତାପରେ ଇଆଡ଼େ ଫେର୍ ଚକୁଲି ଫେର୍ ବନା ହେଇଛି। ଆଉ ଇଆଡ଼େ ଆମର୍ ରୋଟି। ଯେନ୍ଟା କି ସ୍କୁଲକେ ନେବାର୍ ଲାଗି। ତ ଇଆଡ଼େ ଆମର୍ ଯେନ୍ଟା କି ତରକାରୀ ଆଉ ଇଆଡ଼େ ଚା ବସିଛେ। ତ ଚାଲୁନ୍, ଆମେ ପହଞ୍ଚି କରି ଘରର୍ ବି ତିଆରି ସରିଗଲା। ଆଉ ଇଟା ଟିକେ ଆମେ ଘିନି କରି ଆନି ପକେଇଥିଲୁ, ଯେନ୍ଟା କି ଆମେ ସିଙ୍ଗଡ଼ା ବରା ଟିଫିନ୍ ଟିକେ। ଆଉ ଇଟା ଘରେ ଖାନା ପିନା ବି ଚକେଲ୍ ହେଇଛେ, ଇଆଡ଼େ ରୁଟି ହେଇଛେ। ତାପରେ ସମସ୍ତେ କିଏ କେନ୍ଟା ନେଲା। ଆଉ ସକାଲୁ ଯେନ୍ଟା କି ଚକୁଲି ପିଠା ଧରିକରି ଆମର୍ ନିଧି ପଲେଇଗଲା ତାର୍ ସ୍କୁଲ। ଆଉ ଇଆଡ଼େ ଇଟା ଘରେ ଖାନା ପିନା କର୍ମା। ଆଉ ଆୟୁଷ୍ ଯେନ୍ଟା କି ରୁଟି ନେଇକରି ସେ ପଲାସି କାଇଁ 4ଟାରେ। ଆଉ ଆମର୍ ଯେନ୍ଟା କାବ୍ୟା, ସେ ତ ଗାଁର୍ ସ୍କୁଲରେ ପଢୁଛେ, ତ କିଛି ଅସୁବିଧା ନାଇଁ ହୁଏ ତାର୍। ତ ଚାଲୁନ୍, ଘରୁ ଖାଇକରି ପଲେଇ ଯିବା। ତ ଏତେ ଥିଲା ଆଜିର୍ ଭିଡ଼ିଓଟା, ତ ଇନେ ଏଣ୍ଡ କର୍ମାନ। ତ ଆଜିର୍ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ please like, share, comment, subscribe ଗୁଟେ କରିଦେବେ। ମୋର୍ ଚ୍ୟାନେଲ୍ ଯଦି ନୂଆ ଦେଖୁଛନ୍, ନୂଆ ଅଛନ୍, ତାହେଲେ ବି ସବସ୍କ୍ରାଇବ୍ ଗୁଟେ କରିଦେବେ। ତ ଚାଲୁନ୍ ଆଉ ବାଏ ବାଏ। ଆଉ ଯେନ୍ଟା କି ଫେର୍ ଯଦି ଭିଡ଼ିଓ ଯଦି ବନେଇ ପାରମି ବନାମି, ମତେ ଅସୁବିଧା ହଉଛେ, ହେଥିଲାଗି ଭିଡ଼ିଓ ବନେଇ ନାଇଁ ପାରବା। ତ ଚାଲୁନ୍, ବାଏ ବାଏ, ନମସ୍କାର।